ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ତମେମାନେ? ଆଶା କରୁଛେଁ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଇଟା ହଉଛେ ମୁଇଁ ବନେଇଥିଲି ଯେନ୍ ବଡ଼ି ନି କେଁ, ସେଇ ବଡ଼ି ଏ। ଘରେ କିଛି ତୁନ୍ ଶାଗ୍ ନାଇନ ବେଲେ ଇଟା ବାଇଗନ୍ ଆଉ ଟମାଟର୍ ଟିକେ ଜଷ୍ଟ ଖାଲି ସନ୍ତଲିମି ଆଉ ସେଥି ଭୁରେଇ ଦେମି। ଘରେ କିଛି ତୁନ୍ ଶାଗ୍ ନି ଥିଲେ ଆଡଜଷ୍ଟ କରବାକେ ପଡ଼୍ସି, କାଏଁଯେ କି ମୋର୍ ହଜବେଣ୍ଡ ବି ଘରେ ନାଇନ, ବଜାର୍ ଯିବାର୍ ଲାଗି କେହି ନିନ ବେଲେ ତୁନ୍ ଶାଗ୍ ସରି ଯାଇଥିଲା, ସେଥିର୍ ଲାଗି। ମୋର୍ ଫଲୋୱର୍ସ ଗୁଟେ କହେସନ୍ କି ଖାଲି ତମେ ଖାଲି ରନ୍ଧା ବଢ଼ା ନ ଦେଖାସ, କିଛି ନାଇଁ ଦେଖ ବୋଲିକରି ଯେ। ମତେ ହେତ୍କି ଟାଇମ୍ ବି ନି ମିଲେ କି ମୁଇଁ ବେଶୀ ଏନ୍ତା ଭିଡିଓ ବନେଇ ପାରମି। ଏତ୍କି ଯେନ୍ କରସି ଯେ ବି ବହୁତ୍ ମୁସ୍କିଲ୍ ଥି କରସି। ଯେତ୍କି ହେଇପାରୁଛେ ହେତ୍କି ନ କର୍ମି, ଆଉ କେତେ କରିପାରମି କୁହ ହେଲେ? ଆମର୍ ଇନେ କିଏ ସପୋର୍ଟ ବି ନାଇଁ କରନ୍। ଯଦି ମୁଇଁ କ୍ୟାମେରା ଅନ୍ କରିମି ବେଲେ ସମସ୍ତେ ମୁହଁ ଖାପି ଦେସନ୍, ହେଥିର୍ ଲାଗି ମୁଇଁ କିଛି ବି ନାଇଁ ଦେଖେଁ। ଯଦି ୟୁଟ୍ୟୁବ୍ ଥି ଦେଖୁଥିବ ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ, ଫେସବୁକ୍ ଥି ଦେଖୁଥିଲେ ମୋର୍ ପେଜ୍ କେ ଫଲୋ କରବାଟା ନାଇଁ ଭୁଲବ। ଯଦି ମୋର୍ ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର୍, କମେଣ୍ଟ କରବ, ମତେ ବି ଭଲ୍ ଲାଗବା।